ଆଜିରର୍ ପାଗ୍ଟା କି ପୁରା ମସ୍ତ ଥିଲା। ତ ମୁଇଁ ବାରି ଆଡ଼କେ ଇଟା ବାହାରି ଯାଇ ଟିକେ ବୁଲାବୁଲି ଟିକେ କରମି ବୋଲିକି, ଥଣ୍ଡା ଥଣ୍ଡା ପବନ ବି ଟିକେ ଦଉଥିଲା କିନି। ତାପରେ ଇଟା ଦେଖ, ମୋର୍ ଶାଲି ଆଉ ମୋର୍ ବହେନ୍ କିନି, ଯେନ୍ ମୋର୍ ମାମୁର୍ ଝି ହେଇଛେ କିନି, ତାର୍ ସାଙ୍ଗେ ମିଶିକରି ଇଟା କାଞ୍ଚି କୁଡ଼ା ଖେଲବାରଟା ଆରମ୍ଭ କରିନେଲିନ। କାଣା କି ସକାଲୁ ସକାଲୁ ପାଗ୍ଟା କିନି ଭଲ୍ ଅଛେ, ତ ସେମାନେ ଦୁହି ପଟ ଇଟା ବସି ଯାଇଛନ୍ ଖେଲବାର୍ ଲାଗି। ଇହାଛେନି କାଁ କରବ, ଖରା ଛୁଟି ହେଇଛେ, ତ ପଢ଼ା ଲେଖା ନାଇଁ, ଏନ୍ତା ତାକର୍ ଏନ୍ଜୟ କରୁଛନ୍। ତାପରେ ଇଟା ମୁଇଁ ପଲେଇଥିଲି ଆମର୍ ଡାଲିମ୍ ଗଛ୍, ଯେନ୍ଟା କି ବାରି ଆଡ଼େ ହିଁ ଅଛେ। ତ ଡାଲିମ୍ ଗଛ୍ କେ ଇଟା ଦେଖୁଥିଲି, ମାନେ ଏତେ ସାରା ଫୁଲ୍, ଏତେ ସାରା ଫଲ୍ ଧରିଛେ ଯେ ନାଇଁ କହନ। ଗଛେ କିନି ଯେତ୍କି ସାରା ଫଲ୍ ଫୁଲ୍ ଅଛେ କିନି, ଯଦି ସବୁ ଟହରି ଗଲେ କିନି, କେତେ ଟଙ୍କା ବିକତୁ ଯେ ନାଇଁ କହନ। କାଣା କି ଡାଲିମ୍ ତ ଜାନିଥିବେ, 200, 300, 400 ଟଙ୍କା କେଜି ବିକା ଯାଏସି। ହେଲେ କାଁ କରବ କହନ ନା, ଟହରିବାର୍ ନ। ତାପରେ ମୁଇଁ ପଲେଇ ଯାଇଥିଲି ଇଟା ଆମର୍ ଖେତ୍ ଆଡ଼କେ ଟିକେ। କାଣା କି ଖେତ୍ ଖୁତା ହନୁମାନ ହୁନମାନ ପଲେଇ ଆସନ୍ କିନି, ହେଥିର୍ଲାଗି ବୋଲି ପଲେଇଥିଲି। ହେଲେ ମତେ ଦେଖବାର୍ କେ ମିଲଲା ଯେ କିନି ଧାନ୍ଟା ଇଟା ବୁନବାର୍ଟା କିନି ମୂଲ୍ ହେଇଯାଇଛେ। ତ ଆମର୍ ପାଖେ ଜୁନ୍ହା ପାଏନ୍ ଯେନ୍ ଅଛେ କିନି, ସେମାନେ ହେଟା କି ତାକର୍ ଡୁଲି କିନି ଆଜକା ଧାନ୍ ବୁନା ଆରମ୍ଭ କରି ନେଇଛନ୍। ତାପରେ ଏଟା ମୋର୍ ମା ସାଙ୍ଗେ କିନି ଆଜକା କୁନ୍ଦୁରୁ ତୁଲବାର୍ ବି ଥିଲା। ତ ଏତେ ସାରା ଫଲିଛେ କୁନ୍ଦୁରୁ ଯେ ନା କହନ, ଆମେ ନା ଭାବିଥାଇ ଏତ୍କି ଫଲିଥିବା ବୋଲିକିରି, ଲେକିନ୍ ବହୁତଟେ ଫଲିଛେ। ତ ଏଟା ମୋର୍ ମା ସାଙ୍ଗେ ଦୁହି ଲୁକ ତୁଲଲୁ, ମାନେ ଏନ୍ତା ଖରା କରୁଥିଲା ଯେ ନା କହନ। କାଁ କରବ କହ, ପାଗ୍ଟା ଘାଏକେ ଘାଏ ବଦଲି ଯାଏସି କିନି। ତ ଖରାରେ ତାପରେ ଇ ଭିଡିଓଟା ହଉଛେ ଆରେ ଦିନର୍ଟା, ତ କାଁ କର୍ମା କହ, ଦୁଇ ଦିନର୍ ଭିଡିଓକେ ମୁଇଁ ଇନ ଆଡ୍ କରି ନେଇଛେ। ତ ମୋର୍ ମା ସାଙ୍ଗେ କାଣା କି ଆମକୁ ମାଖନ୍ ବିଲ୍ ତୁଲବାର୍ ଥିଲା। ତ ବହୁତ ସାରା ମାଖନ୍ ଫଲିଛେ ହୋ, ହେଲା କିନି ଆମେ କିନି ଗୁଟେ ଯୁଡ଼େ ଲେଖା ତୁଲିକି ନଉଛୁଁ, ଦୁକାନେ ବିକୁଛୁଁ, କାଣା କି ଫ୍ରେଶ୍ ଫ୍ରେଶ୍ ବିକମୁ ବୋଲିକରି। ଆଉ ନେଇକରି ରଖିନେବ ବେଲେ କିନି କୁହି କୁହା କରି ସେନ୍ତା ହେଇଯାଏସି। ତଥାପି କିନି ମୁଇଁ କିନି ଯେତ୍କି ଜଣ ସବୁ ତୁଲିକରି ତଥାପି ନେଇଯିମି ବୋଲି ଭାବୁଛେଁ। ଯଦି ଆସ୍ମି ବେଲେ ତମକୁ ମାନଙ୍କୁ ଦେଖାମି। କାଣା କି ଛୋଟ୍ ଛୋଟ୍ଟା ଯେନ୍ ହଉଛେ କିନି ସେଟା କିନି ନା ଟହରିବାର୍ କିନି ବଖଲି ଯାଉଛେ। ତ ମୁଇଁ ଭାବୁଛେଁ ସବୁକେ ନେଇକରି ତୁଲିକରି କିନି ଘରେ ରଖିନେମା ବୋଲଛେଁ, ଫେର୍ ଯେ କଷି ମାନେ ଅଛେ ସେଟା ଟହରିବା ବେଲେ ବଡ଼୍ ବଡ଼୍ ହେବା ବୋଲିକରି। ତାପରେ ମୋର୍ ମା ବୋଇଲା ଝାଣ୍ଟି ଧର୍ମି ବୋଇଲା, ତାପରେ ସେ ଝାଣ୍ଟି ଝୁଣ୍ଟାଟା କିନି ଗଣ୍ଠା ଗୁଣ୍ଠି କଲା। ଆଉ ତାମାନେ ଝାଣ୍ଟି ଧର୍ବା, ମୁଇଁ ପଲାମି ଗାଡ଼ି ଥୁ। ତ ତାହାକେ କହେଲି ଯେ ସେ ନାଇଁ ବୋଇଲା, ମୁଇଁ ଝାଣ୍ଟି ଦୁରା ଧରିକି ଯିମି ବୋଇଲା। ତ ଏଟା କିନି ଦେଖ ଟୁଲ୍, ତ ସେମାନେ ଦେଇଥିଲେ ଏଟା। ବେଲେ କିନି ଆମର୍ ଗାଁର୍ ଲୁକେ ତୁଲି ଯାଇଥିଲେ ପଲ, ତ ଆମର୍ ପୁରା ମେହେଜୁର ମାନେ ତୁଲି ଯାଇଥିଲେ, ତ ତାକୁ ମାଗିଥିଲୁ। ତ ସେମାନେ ଏଟା ଦେଇଥିଲେ, ତ ଏଟାକେ ରନ୍ଧା ଯିବା, ପୁରା ମସ୍ତ ହେଲା ସେ ଟୁଲ୍ ଭଜା କିନି, କିନି କହ। ତ ଚାଲ, ଆଜିର ମିନି ବ୍ଲଗ୍ ମୁଇଁ ଏଣ୍ଡ।